ହ୍ୟାଲୋ ସାଙ୍ଗମାନେ, ଗୁଡ୍ ଇଭିନିଂ। ତ ମୁଇଁ ସ୍ୱାଗତ କରୁଛେଁ ଆପଣମାନକେ ସମସ୍ତଙ୍କେ ଲକ୍ଷ୍ମୀ ଲାଇଫଷ୍ଟାଇଲ୍ ବ୍ଲଗ୍ ନେ। ସୋ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଘରେ ଭଲ୍ ଥିବେ ଆଉ ବହୁତ ଖୁସିରେ ଥିବେ। ତ ସାଙ୍ଗମାନେ, ଇଟା କିନି ମୁଇଁ ସନ୍ଧ୍ୟା କହିଲେ ଏଖେନ୍ 7 ବଜିଛେ ଆଉ ମୁଇଁ ଏଖେନ୍ ଭିଡ଼ିଓ ବନାବାର ଆରମ୍ଭ କରିଛେଁ। ଆଉ କିନି ମୁଇଁ ବେଡରୁମ୍ ନେ ଅଛେଁ ଆଉ ଭିଡ଼ିଓ କଣ୍ଟିନ୍ୟୁ ନି କରି ପାରବାର ସାଙ୍ଗମାନେ, ସରି ସେ ତାର୍ ଲାଗି। ଆଉ ମୁଇଁ କିନି ମତେ ଖୁସ୍ ଲାଗୁଛେ, ଧୀରେ ଧୀରେ ମୋର୍ ଚ୍ୟାନେଲ୍ ବହୁତେ ଗ୍ରୋ ହଉଛେ, ମାନେ ଧୀରେ ଧୀରେ ଯେତ୍କି ବି ହଉଛେ ବହୁତ ଗ୍ରୋ କରୁଛେ। ଆଉ କିନି ମୋର୍ ଯେତ୍କି ବି ଭ୍ୟୁଜ୍ ଆସୁଛନ୍ ସେଟା ବହୁତ ହିଁ ଭଲ୍ ଲାଗୁଛେ ଦେଖିକିରି। ବାକି ମୋର୍ ସିଚୁଏସନ୍ ଏଖେନ୍ ଟିକେ ଠିକ୍ ନାଇଁ ନ ବେଲେ ମୁଇଁ ଭିଡ଼ିଓଟା କଣ୍ଟିନ୍ୟୁ କରି ନାଇଁ ପାରୁଛେ। ମୁଇଁ ଆପଣମାନକେ ସବୁବେଲେ କହୁଛେ କି ମୁଇଁ ଟିକେ ଭଲ୍ ହିଁ ନାଇଁ ନ, ହେଥିଲାଗି ଭିଡ଼ିଓଟା କଣ୍ଟିନ୍ୟୁ କରି ନାଇଁ ପାରୁଛେ। ବାକି ମୁଇଁ ଭିଡ଼ିଓଟା କଣ୍ଟିନ୍ୟୁ କରବି ଆଉ କିଛି ଦିନ ଗଲେ। ଏଖେନ୍ ଦିନେ ଛାଡ଼ି ଦିନେ ପକଉଛେ, ସେଇଟା ମତେ ଟିକେ ଠିକ୍ ନାଇଁ ଲାଗୁଛେ। ଆଉ ଇଆଡ଼େ ଦେଖିପାରୁଥିବେ, ଇଆଡ଼େ ବି ମୋର୍ କାମ ବହୁତ ପଡ଼ିଛେ ସାଙ୍ଗମାନେ। ଆଉ କିନି ଖରା ଲାଗି ମୁଇଁ ଆପଣମାନଙ୍କର ଲାଗି ନୂଆ ଭିଡ଼ିଓ କିଛି ନାଇଁ ଆନି ପାରୁଛେ। କିଛି ଦିନ ଯାଉ, ମୁଇଁ ଆପଣମାନଙ୍କର ଲାଗି ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ନେଇକରି ଆସବି ଆଉ ବହୁତ ଭଲ୍ ଭଲ୍ ଜାଗା ବି ମତେ ଯିବାର ଅଛେ, ଯେନ୍ଟା କି ଯିବି ଆଉ ଆପଣମାନଙ୍କର ସାଙ୍ଗେ ସେୟାର କରବି ସାଙ୍ଗମାନେ। ତ ସାଙ୍ଗମାନେ, ମୋର୍ ଯଦି ଭିଡ଼ିଓ ଭଲ୍ ଲାଗ୍ବା କିନି ପ୍ଲିଜ୍ ଗୁଟେ ଲାଇକ୍ କରିଦବ ଆଉ ଗୁଟେ କମେଣ୍ଟ ନେ ମତେ ନିହାତି ବତାବ କି ମୋର୍ ଭିଡ଼ିଓ କେନ୍ତା ଲାଗୁଛେ ବୋଲିକିରି। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନି ଭୁଲବ ସାଙ୍ଗମାନେ। ଏତ୍କି ତ ମୁଇଁ ସବୁବେଲେ ଆପଣମାନକେ ରିକ୍ୱେଷ୍ଟ କରସି। ଆଉ ଗୁଟେ ଜିନିଷ୍ ଦେଖଉଛେ ସାଙ୍ଗମାନେ, ଆଜ୍ କିନି ମୋର୍ ସାଙ୍ଗ ଆସିଥିଲେ ମୋର୍ ପାଖେ, ଆଉ ମତେ ଇଟା ମେହେନ୍ଦି ଲଗେଇ ଦେଇଛନ୍, ଦେଖିପାରୁଥିବ। ଭଲସେ ନି ଦିଶୁଛେ, ବାକି କଲର୍ ଏଖେନ୍ ନି ଆସିଛେ କିନି, ମୁଇଁ ଇ ସନ୍ଧ୍ୟା ବେଲେ ହିଁ ଲଗେଇଛେ। ବାକି ମତେ ବହୁତ ହିଁ ଭଲ୍ ଲାଗୁଛେ। ଆଉ ଇଆଡ଼େ ମୁଇଁ ଲଗେଇଛେ, ଦେଖ, ପୁରା ଛେଛରି ହେଇଯାଇଛେ, ବାକି ଇଟା କଲର୍ ଆସିଯାଇଛେ। ମତେ ମେହେନ୍ଦି ଲଗାବାର ବହୁତ ଭଲ୍ ଲାଗ୍ସି ସାଙ୍ଗମାନେ। ମୁଇଁ ଯେବେ ବି ହଉ କିନି, ମୁଇଁ ହପ୍ତାଟେ ହଉ କି କିଛି ବି ହଉ, ମାନେ ମୁଇଁ ମେହେନ୍ଦି ଯେନ୍ତା କରି ହେଲେ ଲଗାବି, ମାନେ ମୋର୍ ହାତରେ ମେହେନ୍ଦି ଥିଲେ ମତେ ବହୁତ ଖୁସି ଲାଗ୍ସି ଆଉ ଭଲ୍ ବି ଲାଗ୍ସି ମତେ। ବାକି କେନି ଜିନିଷ୍ ଲାଗି ଲାଗୁ କି ନି ଲାଗୁ। ଆଉ କିନି ମୋର୍ ଆଖି ଘରେ କିନି ସାଙ୍ଗମାନେ କେନ୍ତା ଯେ ବହୁତ ପେନ୍ ହଉଛେ। ପେନ୍ ହଉଛେ କହିଲେ ହଜବେଣ୍ଡକେ କହୁଛେଁ କି ମୋର୍ ଆଖି ପେନ୍ ହଉଛେ ଗୋ କହୁଛେଁ ବେଲେ ତାପରେ କହୁଛନ୍ କି ତୁଇ କିନି ମୋବାଇଲ୍ ଫୋବାଇଲ୍ ଦେଖି ଦଉଛୁ, ସେଥିଲାଗି ତୋର୍ ଆଖି ପ୍ରୋବ୍ଲେମ୍ ହଉଛେ, ମୋବାଇଲ୍ ଦେଖବାର୍ କମ୍ କର୍ କହିକିରି। ହେଲେ ହେବା କି ହେନ୍ତା ନୁହେଁ ସାଙ୍ଗମାନେ, ଆକ୍ଚୁଆଲି ମୋର୍ ସିଲେଇ କାମ୍ ହେସି କିନି, ମୁଇଁ ସିଲେଇ କରସି, ହେଥିଲାଗି ବୋଧେ ମୋର୍ ଟିକେ ପ୍ରେସର୍ ପଡ଼ି ଯାଉଛେ, ବାକି ହେନ୍ତା କିଛି ନି। ଆଉ କାଣା, ଆଉ ସିଲେଇ କାମ୍ ବି ଏଖେନ୍ ମୁଇଁ କିଛି ଦିନ ନି କରି, ବହୁତ ମାନେ ଦୁଇ ତିନି ଜଣ ଲୋକର୍ ପେଣ୍ଡିଂ ପଡ଼ି ଯାଇଛେ କି ସିଲେଇ କାମ୍ ବି ମୋର୍ ଭଲସେ ନେଇ ହେଇପାରୁଛେ, ଆଉ ମୁଇଁ ବସି ନାଇଁ ପାରୁଛେ। ଏତେ ଗରମ ଲାଗୁଛେ କିନି ସାଙ୍ଗମାନେ, କାଣା ହେଲେ ମୁଇଁ ସିଲେଇ କରବି କହ? ଏତେ ଗରମ ନେ ବସବି ବେଲେ ତ ସିଲେଇ କରବି ଗୁଟେ ଜିନିଷଟେ ଯେ, ବେଲେ ଭାବିଛେ ସେଟା ବି। ଏଖେନ୍ ତ ଟିକେ ଭଲ୍ ହେଇଗଲି। ଆଜି ତ ଦେଖିପାରୁଥିବ ମୋର୍ ଫେସ୍ ନୁ ଜାନି ପାରୁଥିବ କି ଇ ପୁରା ଭଲ୍ ହେଇଯାଇଛେ। ଆକ୍ଚୁଆଲି ମୁଇଁ ଭଲ୍ ହେଇଯାଇଛେ ସାଙ୍ଗମାନେ, ବାକି ଟିକେ ଆଖି ପ୍ରୋବ୍ଲେମ୍ ହଉଛେ। ଦେଖିପାରୁଥିବ ମୋର୍ ଆଖିରେ ଟିକେ ଫୁଲି ଯାଉଛେ ଆଉ ରେଡନେସ୍ ଟିକେ ଆସିଯାଇଛେ। ବାକି କେନ୍ତା ହଉଛେ ଯେ କିଜାନେ, ବୋଧେ ଗରମ ଲାଗି ଭଲସେ ନିନ୍ଦ ବି ନାଇଁ ହଉଛେ କି ହେତାର୍ ଲାଗି ଏନ୍ତା ହଉଥିବା କି କେଜାନେ, ହେଟା କହି ନାଇଁ ପାରେ। ଆଉ କିନି ମୁଇଁ ଆପଣମାନକେ ମୋର୍ କିଚେନ୍ ନେ ଦେଖଉଛେଁ। କିଚେନ୍ ରେ ବି ମୁଇଁ କିଛି ନି କରି ସାଙ୍ଗମାନେ, ପୁରା ସତ୍ କହୁଛେଁ। ଏଖେନ୍ କିଛି ଦିନ ମୁଇଁ ବିମାର୍ ହେଲି କିନି ପୁରା ଆଲସି ହେଇଯାଇଛେଁ, ମାନେ କିଛି କାମ୍ ଠିକ୍ ସେ ନି କରବାର୍ କି ସାଫ୍ ସଫାଇ ବି ଠିକ୍ ସେ ନି କରବାର୍। ଆଉ ଖାଲି ପକର୍ ପକର୍, ମୋର୍ ହଜବେଣ୍ଡ ସାଙ୍ଗେ ତ ଖାଲି ପୁଟୁର୍ ପୁଟୁର୍ ଖାଲି କଥା ହଉଛେଁ ବେଲେ ମତେ କହୁଛନ୍, ତୋତେ ଜର୍ ହେସି ଫିର୍ ବି ପକର୍। ଆଉ ମୁଇଁ କିନି ସାଙ୍ଗମାନେ ଗୁଟେ ତାଙ୍କର୍ ସାଙ୍ଗେ ଯଦି କଥା ଲାଗି ଛାଡ଼ିଦେବି ବେଲେ ସେମାନର୍ ମନ୍ ଦୁଖ ହେଇଯିବା, କାଣା ହେଲା, କାଣା ନି। ବାକି ମୁଇଁ କଥା ଲାଗୁଥିବି ବେଲେ ତାହାକେ ବହୁତଟେ ଖୁସି ଲାଗ୍ସି, ଆଉ ମୁଇଁ ଯଦି ଚୁପ୍ ହେଇଯାଇଛେଁ ବେଲେ ସେମାନକେ ବିଲକୁଲ ବି ଭଲ୍ ନି ଲାଗେ। ତାଙ୍କର୍ ମନ୍ଟା ମାନେ କେନ୍ତା ଯେ ତାହାକେ ଭଲ୍ ହିଁ ନି ଲାଗେ। ତୁଇ କିଛି ନାଇଁ କହୁଛୁ, କାଣା ହେଇଛେ ତୋତେ? ନିହାତି ତୋର୍ କିଛି ପ୍ରୋବ୍ଲେମ୍ ହେଇଥିବା, ହେଥିର୍ ଲାଗି ତୁଇ କଥା ନାଇଁ ଲାଗୁଛୁ ମୋର୍ ସାଙ୍ଗେ ବୋଲିକିରି କହେବେ। ବାକି ମୋର୍ ମନ୍ଟା ଖୁସ୍ ଥିଲେ ମୁଇଁ ନିଜେ ପକର୍ ପକର୍ ହଉଥିସି। ଆଉ ତାପରେ ଏଖେନ୍ ଘରେ ନାଇନ, ଆଜ୍ ଛୁଟି ଏ। ଏନ୍ତା ବି ଗୁରୁବାର ଦିନ ମୋର୍ ହଜବେଣ୍ଡର ପୁରା ଛୁଟି ଏ, ଆଉ ସେମାନେ ଘରେ ରହେସନ୍, ବାକି ସେମାନେ ଯାଇଛନ୍ ଗାଡ଼ିର ତେଲ୍ ଭରେଇ। ଆଉ ଏଥର ମୁଇଁ କହିଛେଁ କି ମୋର୍ ଭିଡ଼ିଓ ନେ ଆସ୍ବ ଗୋ, ମୁଇଁ ସବୁବେଲେ ଏକଲା କେତେ ଭିଡ଼ିଓ କରବି ବୋଲିକିରି। ବେଲେ ସାଙ୍ଗମାନେ, ଗୁଟେ ଭଲ୍ କଥା କହୁଛେଁ, ସେମାନେ ମତେ କହିଛନ୍, ହଁ, ମୁଇଁ ଟିକେ ଟିକେ ଆସ୍ବି, ବାକି ମତେ କିଛି କହିକେ ଯେ ନାଇଁ କହେବୁ କହିଛନ୍। ସେଇଟା ମତେ ବହୁତ ଖୁସି ଲାଗଲା, ଯାହା ହଉ ମୋର୍ ସାଙ୍ଗେ ମୋର୍ ବି ହଜବେଣ୍ଡ ଆସ୍ବେ ବୋଲିକିରି। ତ ସାଙ୍ଗମାନେ, ମୋର୍ ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍, ମୁଇଁ ଆଗେ ଯେନ୍ଟା ବି କରବି, ମୁଇଁ ସେଟା ଆପଣମାନକେ ନିହାତି ଦେଖାବି। ମାନେ ଇଆଡ଼େ କିନି ମୁଇଁ ଇଟା ରାତି ବେଲର ଡିନରର ପ୍ରିପେୟାର କରୁଛେଁ, ଯେନ୍ଟା କି ଇଟା ପୁରୀ ଲାଗି ମୁଇଁ ଅଟା ଚିଟକିକିରି ରଖିଥିଲି, ଆଉ ଏନ୍ତା ଛୋଟ ଛୋଟ ଇଏ କରିଦେଇଛେଁ ଇ ସାଇଜ୍ର। ଆଉ ଇ ଅଟା ଥି ମୁଇଁ କାଣା କାଣା ମିଶାଇସି ସେଟା ବତଉଛେଁ। ଇଥି କିନି ମୁଇଁ କଲା ଜିରା ଆଉ ଟିକେ କସୁରୀ ମେଥି ଆଉ ଟିକେ ଜଷ୍ଟ ରିଫାଇଣ୍ଡ ଅଏଲ୍ ଆଉ ନୁନ୍ ଦେଇକିରି ପୁରା ଚିଟକି ଦେସି ଆଉ ତାକେ କିଛି ସମୟ ଲାଗି ରଖିଦେସି ଢାପିକିରି। ତାରପରେ ତାକୁ ଗୋଲ ଗୋଲ ଗୋଲା କରସି ଆଉ ତାକେ ପୁରୀ କରସି। ଆଉ ଆଜ୍ ଦିନ ବେଲେ ସାଙ୍ଗମାନେ ଇତାର ସାଙ୍ଗେ କାଣା ବନେଇବି ଦେଖ। ଆଜ୍ ଦିନ ବେଲେ ମୁଇଁ ଫୁଲକୋବି ଆଲୁର ତରକାରୀ ବନେଇଥିଲି, ଯେନ୍ଟା କି ଅଛେ ଫିଲହାଲ ଲାଗି ଆମର୍ ଦୁହି ହଜବେଣ୍ଡ ୱାଇଫ ଲାଗି ପୁରା ହେଇଯିବା। ବେଲେ ମୁଇଁ ଭାବଲି କି ଖାଲି ପୁରୀ ନି, ଫାର୍ଷ୍ଟ ଭାବିଥିଲି କି ରୁଟି ବନେଇଦେବି ବୋଲିକିରି, ବାକି ରୁଟି ନାଇଁ, ପୁରୀ ହିଁ ବନେଇଦେସି କହିଲି। ଆଉ ମତେ ପୁରୀ ଖାଇବାର ଇଚ୍ଛା ଲାଗୁଛେ, ବେଲେ ପୁରୀ ବନେଇଦେସି ଭାବଲି। ଆଉ ଇଟା ଅଟା ଇଏ କରିଦେଇଛେଁ, ଆଉ ଇଆଡ଼େ ତେଲ୍ ବି ବହରେଇ ପକେଇଛେଁ। ବହରେଇ କାଣା, ଗ୍ୟାସ୍ ଥି ବସେଇ ଦେଇଛେଁ, ବସ୍ ତାକେ ଗରମ କରବି ଆଉ ଛାନଲି ହେଲେ ମୋର୍ ପୁରୀ ରେଡି। ତ ଆପଣମାନେ ଭିଡ଼ିଓ ନେ କଣ୍ଟିନ୍ୟୁ ରହୁନ୍, ମୁଇଁ ପୁରୀଟା ଫଟାଫଟ ବେଲି ଦେସି। ତ ଇଆଡ଼େ ମୁଇଁ ପୁରୀ ସବୁ ପୁରା ବେଲିକିରି ପୁରା ଗଦେଇ ଦେଇଛେଁ। ତାରପରେ ଇଆଡ଼େ ମୁଇଁ ତେଲ୍ ବି ଗରମ କରି ପକେଇଛେଁ, ଯେନ୍ଟା କି ଫଟାଫଟ ଛାନି ଦେମା। ଆଉ କିନି ସାଙ୍ଗମାନେ, ଏଖେନ୍ ମୋର୍ ହଜବେଣ୍ଡ ତେଲ୍ ଭରେଇ ଯାଇଥିଲେ ଆଉ କିନି କୁଲଫି ଦୁଇଟା ଆନିଥିଲେ, ଦୁଇ ଜଣକା ଲାଗି ଗୁଟେ ଗୁଟେ। ହେଲେ ମତେ ଗୁଟେ ଦେଇଥିଲେ, ଆପନେ ଗୁଟେ ଖାଇଲେ। ହେଲେ ମତେ ଆଉ ଖାଇ ମନ ଲାଗୁଛେ। ବାକି ଆଉ ଥରେ ଜିତେ ଆଉ ଆନିଦେତେ ଲେଖେ ଲାଗୁଛେ ଯେ। ନି ଆନି ଦିଅନ୍, ମୁଇଁ ଯାଇଛେଁ, ତାପରେ ଏଖେନ୍ ଆସଲେ ଆଉ ଫେର୍ ଗାଏ ଥୋଡ଼େ ଯିବେ କୁଲଫି ଲାଗି। ବାକି 10 ଟଙ୍କିଆ ଥିଲା, ବହୁତ ଟେଷ୍ଟ ଥିଲା। ହେଲେ ମତେ କିନି ଯେନ୍ ଜିନିଷଟା ଥରେ ଭଲ୍ ଲାଗି ଯାଇଛେ, ହେଲେ ଆଉ ଥରେ ଖାଏତି ଖାଏତି ଲେଖେ ଲାଗ୍ସି। ଯେ କାଁ କର୍ମା, ଆଉ ଆନିନି, କାଏଲ୍ ଦେଖାଯିବା, କାଏଲ୍ ଯଦି ଯିବେ ହେଲେ ଆନିଦେବେ। ଇଆଡ଼େ ତେଲଟା ଗରମ ହେଇଯାଇଛେ, ମୁଇଁ ପୁରୀ ଗୁରାକେ ଛାନି ଦେସି। ଆଉ ଆଜ୍ ଟିକେ ଆମର୍ ଆଡ଼େ ଟିକେ ୱେଦର ଥଣ୍ଡା ଅଛେ, ମାନେ ଏଖେନ୍ ସନ୍ଧ୍ୟା ବେଲେ ମାନେ ଟିକେ ଟିକେ ମେଘୁଆ ମେଘୁଆ ପାଗ୍ କରୁଛେ, ବେଲେ ବହୁତ ଭଲ୍ ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ। ବାକି ଦିନ୍ ବେଲେ ଯେନ୍ ଗରମ ଲାଗୁଛେ ଯେ ନି କହ। ଏଖେନ୍ କିନି ସାଙ୍ଗମାନେ ଟିକେ ବର୍ଷା ଆସ୍ବା ଲେଖେ ମତେ ତ ଲାଗୁଥିଲା, ବାକି ବର୍ଷା ନି ଆସ୍ଲା। ଆଉ ଥଣ୍ଡା ଥଣ୍ଡା ପବନ ବହୁଛେ ଯେ ଭଲ୍ ଲାଗୁଛେ। କାଲ୍ ରାତି ବି ଭଲ୍ ଲାଗୁଥିଲା, ମାନେ କୁଲର୍ ଥି ପୁରା ଆରାମସେ ଥଣ୍ଡା ଥଣ୍ଡା ଲାଗୁଥିଲା, ଆଜ୍ ବି ଭଲ୍ ଲାଗୁଥିଲା। ବାକି ବର୍ଷା ନି ହେବାର ଆମର୍ ଆଡ଼େ କେନ୍ତା ଯେ, ଲେକିନ୍ ଗାଁ ଆଡ଼େ ଯେନ୍ତା କି ଆମର୍ ରାଉରକେଲା ସାଇଡ୍ ଆଡ଼େ ବହୁତଟେ ବର୍ଷା ହଉଛେ, ସେନ୍ତା ଆମର୍ ଆଡ଼େ ହେତା ହେଲେ ଟିକେ ଭଲ୍ ଲାଗତା। ବାକି ଇଆଡ଼େ କେନ୍ତା ଯେ ବର୍ଷା ନି ହେବାର ମୁଇଁ ଭାବୁଛେଁ। ତାରପରେ କିନି ଆମେ ମାନେ ମୋର୍ ଗୁଟେ ଫ୍ରେଣ୍ଡ ସାଙ୍ଗେ, ସେ ସବୁଦିନ ଆଏସି ଆମର୍ ଘରେ, ତାର୍ ସାଙ୍ଗେ ମୁଇଁ ପ୍ରାୟ କଥା ଲାଗ୍ସି, ବସ୍ସି। ହେଲେ କିନି ତାକୁ ମୁଇଁ ଏକେ କହୁଛେଁ କି କାଁ ହେଲା ଯେ ଆମର୍ ଆଡ଼େ ବର୍ଷା ଫର୍ଷା ନି ହେବାର୍ ବୋଲିକିରି ମୁଇଁ କହୁଛେଁ, ବେଲେ ତାପରେ ମତେ କହୁଛେ, ବର୍ଷା କାଁ ହେଲା ଯେ ନି ହେବାର୍, ଆମର୍ ଝାରସୁଗୁଡ଼ା ନେ ଖାଲି ଯେତେ ପୁରା ପାପି ଲୋକ୍ ଏରା ଭର୍ତ୍ତି ହେଇଛୁଁ, ହେଥିର୍ ଲାଗି ବର୍ଷା ନି ହେବାର୍ ଲକ୍ଷ୍ମୀ ବୋଲିକିରି କହୁଛନ୍। ବେଲେ ହେଇଥିବା କାଁ। ହେଲେ କିନି ସାଙ୍ଗମାନେ, ଆକ୍ଚୁଆଲି ଆର ବର୍ଷ ଯାଇଛ 2025 ନେ ଆମର୍ ଝାରସୁଗୁଡ଼ା ନେ ଏତେ ବର୍ଷା ଯେ ନି କହ, ଲେକିନ୍ ଗାଁ ସାଇଡ୍ ଆଡ଼େ ବର୍ଷା ନି ଥିଲା, ହେଲେ ଆମେ ଗରମଟା ନି ଜାନି। ଲେକିନ୍ ଏଥର ଆମର୍ ଝାରସୁଗୁଡ଼ା ନେ ବହୁତଟେ ଖରା ହଉଛେ, ବର୍ଷାର ଦେଖା ଦର୍ଶନ ନିନ, ଆଉ ଗାଁ ସାଇଡ୍ ଆଡ଼େ ବହୁତଟେ ବର୍ଷା ହଉଛେ। ବେଲେ କାଁ ସବୁ ବର୍ଷ ସମାନ ନି ଥାଏ, କାଁ କର୍ମା। ତ ଇଆଡ଼େ କଥା ଲାଗୁ ଲାଗୁ ମୁଇଁ ପୁରୀ ବି କେତେ ସୁନ୍ଦର ଛାନିଦେଲି। ଦେଖିପାରୁଥିବ, ମୋର୍ ପୁରୀ ଏରା ପୁରା ବଢ଼ିଆ ଫୁଲିଛେ। ଏନ୍ତା ପୁରୀ କିନି ଫୁଲଲେ ବହୁତ ଭଲ୍ ଲାଗ୍ସି। ଆଉ ଏ ପୁରୀଟା ସାଙ୍ଗେ ସାଙ୍ଗେ ବି ଯଦି ଚିଟକିକିରି ବନାବ ବେଲେ ଏତେ ଭଲ୍ ନି ବନେ। ବାକି ଇଟାକେ ଯେନ୍ତା କହେଲି, ଟିକେ ଡେରି ଚିଟକିକିରି ରଖିଦେବ ହେଲେ ବହୁତ ସୁନ୍ଦର ଫୁଲସି ଆଉ ବହୁତ ଭଲ୍ ବି ହେସି। ଆଉ କିନି ମତେ ତ ବେଶୀ କ୍ରିସ୍ପିଦାର ପୁରୀ ବେଶୀ ଭଲ୍ ଲାଗ୍ସି, ଯେନ୍ତା କି ମୁଇଁ କିନି ଫାର୍ଷ୍ଟ ଅଟାକେ ତେଲ୍ ଥି ହାଲକା ଜଷ୍ଟ ଚିଟକି ଦେସି, ଯେନ୍ଟା କି କ୍ରିସ୍ପି ହେବାର୍ ଲାଗି। ତାରପରେ ସେଥି କହେଲି ଯେନ୍ତା କଲା ଜିରା ଆଉ ଯାହା ସେ କସୁରୀ ମେଥି ପତର୍ ଇ ସବୁ ପକେଇକିରି ଚିଟକିକିରି କିଛି ସମୟ ଲାଗି ମୁଇଁ ଢାପିକିରି ରଖିଦେସି। ଆଉ ଏନ୍ତା ବି କିନି ମୁଇଁ ଅଟା ଟିକେ ବି କିନି ସାନେ, ସାନଲେ ବେଶୀ ହିଁ ସାନସି, କାଏଁଥି ଲାଗି ଆମର୍ ଅଟାର ବେଶୀ କାମ୍ ହେସି। ଭାତ୍ ଫାତ୍ ଆମର୍ ତ ଏତେ ଘରେ ନି ବନଉ, ଆମର୍ ଦିନରେ ଖାଲି ଥରେ ଖାଲି, ସେଟା ବି କେନ୍ କେନ୍ ଦିନ ତ ଆମେ ତିନ୍ହି ଟାଇମ୍ ରୁଟି ଖାଇଦେସୁଁ। ବେଲେ ଅଟା ମୁଇଁ ଚିଟକିକିରି ରଖିଥିସି। ହେଲେ ପ୍ରାୟ ମୁଇଁ ଏନ୍ତା ହିଁ ପୁରୀ, ପ୍ରାୟ କହେଲେ କେବେ କେବେ ମତେ ଯଦି ମନ୍ ଲାଗିଛେ ବେଲେ ଏନ୍ତା ତେଲ୍ ଫେଲ୍ ଦେଇକିରି ପୁରା ବନାସି, ପୁରା ଗରମା ଗରମ, ଚାହେ ତାର୍ ସାଙ୍ଗେ ପନିର୍ ତରକାରୀ ବି ହେଇଥିବା କିନି ଖାଇବାର୍ ଲାଗି ବହୁତ ହିଁ ଭଲ୍ ଲାଗ୍ସି। ବାକି ହେଟା ସମୟ ଦେଲେ ହେସି, ଆଉ ଏନ୍ତା ହଡ଼ବଡ଼ ତରବର ନେ ବନେଇ ନି ହୁଏ ସାଙ୍ଗମାନେ। ଆଉ ଏଖେନ୍ କିନି ଗରମ ଲାଗୁଛେ ବେଲେ ତ ମତେ କିଚେନ୍ ନେ ରହି ମନ୍ ନି ଲାଗେ, ଆଉ ଖାନା କାଣା ବନାବି? ଯେନ୍ଟା ବି ବନଉଛେଁ ଚଲେଇ ଦେମା ଭାବସିଁ ଆଉ ଚଲେଇ ଦଉଛୁଁ। ଆଉ ପଖାଲ୍ ବି ଖାଇ ମନ୍ ଲାଗ୍ସି, ଲେକିନ୍ କାଁ କରବ, ପଖାଲ୍ ଖାଇଲେ ବି ତ ଏନ୍ତା ବି ହଜମେଣ୍ଟ ନି ଖାନା, ଆଉ ମୋର୍ ଦେହ ବି ବହୁତଟେ ଖରାପ ହେସି। ଆଉ ଇଆଡ଼େ ଝରକାନୁ ଦେଖି ପାରୁଥିବ, ପୁରା ଅନ୍ଧେରା ନା, ଅନ୍ଧେରା କହିଲେ ଆମର୍ ବାହାରର ଲାଇଟ୍ ଜଲୁଛେ। ଆଉ ଆମର୍ କିଚେନ୍ ଟି କିନି ବହୁତ ଛୋଟ୍ଟେ ଅଛେ ସାଙ୍ଗମାନେ, ଦେଖ, ଦେଖଉଛେଁ। ଇଟା ଖାଲି ରେକ୍ ଆଏ, ଯେନ୍ଟା କି ମୁଇଁ ସଫା ସୁତରା ନି କରିଛେଁ ଏଖେନ୍ ଫିଲହାଲ୍ କିଛି ଦିନ ଲାଗି। ଆଉ ରେକ୍ ଟା ସଫା ନି କରିଛେଁ, ଆଉ ଆମର୍ କିଚେନ୍ ଥି ପୁରା ବିଲକୁଲ ବି ସ୍ପେସ୍ ନି ନ, ପୁରା ଦେଖି ପାରୁଥିବ। ପୁରା ତଲେ ଡଷ୍ଟବିନ୍ ଦୁଇଟା ରଖିଛେଁ, ଗୁଟେ ଥି ମୁଇଁ କଞ୍ଚାଟା ମାନେ ଭାତ୍ ଭୁତି ପକାସିଁ, ଆଉ ଗୁଟେ ଥି ପ୍ଲାଷ୍ଟିକ୍ ଫ୍ଲାଷ୍ଟିକ୍ ପକାସି, ମାନେ ଦୁହିଟା ଏକାଠାନେ ନି ପକାଏ, ଅଲଗା ଅଲଗା କରିକିରି ପକାସି। ତାରପରେ ଇଆଡ଼େ କିଛି ପାଏନ୍ ରଖବାର୍ ଲାଗି ଜାଗା ଟିକେ ଅଛେ, ଆଉ ଇଆଡ଼େ ଯାହା ଚାଉଲ୍ ଫାଉଲ୍ ଯାହା ରଖବାର୍ ଲାଗି ହେତ୍କିନି ଜାଗା ଅଛେ। ଆଉ ମୋର୍ କିଚେନ୍ ଥି ବେଶୀ ଜାଗା ହିଁ ନିନ। ଆଉ ଇଆଡ଼େ ଯେନ୍ ରେକ୍ ବେଲେ ଏତ୍କି ଥି ମାନେ କାଁ କର୍ମୁ, ଆମେ ତ ଭଡ଼ାନେ ଅଛୁଁ, ଆଉ ଯେନ୍ତା ହେଲେ ବି ତ ଘର୍ ତ, ଆଉ ଇନେ ଆମର୍ ଇନେ କମ୍ ରେଟ୍ ନେ ବିଲକୁଲ ବି ମାନେ ଘର୍ ନିନ, ମାନେ ଯେନ୍ତା କରି ହେଲେ ବହୁତ ରେଟ୍ ଅଛେ। ତ ଆଡ଼ଜଷ୍ଟ କରିକରି ଚଲି ଲାଗ୍ବା କହେସୁଁ ଆଉ ଚଲୁଛୁଁ। ତ ସାଙ୍ଗମାନେ, ମୋର୍ ପୁରୀ ଆଡ଼େ ହେଇଗଲା, ଆଉ ତରକାରୀ ତ ଅଛେ। ତ ଚଲୋ, ଆଜି ଲାଗି ଏତ୍କି ହିଁ ସାଙ୍ଗମାନେ, ଦେଖା ହେମା ଆଉ ଗୁଟେ ଭିଡ଼ିଓ ନେ, ପୁରା ଫ୍ରେଶ୍ ଭଲ୍ ବାଲା ଭିଡ଼ିଓ ଥି, ଯେନ୍ଥି କି ତମକେ ଦେଖିକିରି ପୁରା ଖୁସ୍ ଲାଗିଯିବା ସାଙ୍ଗମାନେ। ତ ଏଖେନ୍ ଲାଗି ଏତ୍କି ହିଁ, ବାଏ ବାଏ, ଗୁଡ୍ ନାଇଟ୍। ତ ଭଲ୍ ଲାଗିଲେ ଗୁଟେ ଲାଇକ୍ କରିଦେବ, ଆଉ କମେଣ୍ଟ ନେ ନିହାତି ବତାବ କେନ୍ତା ଲାଗଲା ବୋଲିକିରି, ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବ ସାଙ୍ଗମାନେ। ତ ବାଏ ବାଏ, ଗୁଡ୍ ନାଇଟ୍।